ହ୍ୟାଲୋ ଗାଇସ୍, ଆର୍ ଗୋଟେ ମୋର୍ ନୂଆ ମିନି ବ୍ଲଗ୍ ମୁଇଁ ସବକେ ସ୍ୱାଗତ କରୁଛି। ଆଜି ମୋର୍ ସାଙ୍ଗମାନେ ଆସିକରି ମକେ ଜଗିଥାଇସେ। କାଏଁ ଯେ ବୋଇଲେ ମୋର୍ ସାଙ୍ଗମାନେ ଆଜି ଖୁସିରେ ଥାଇସନ୍, ହେଥିର୍ ଲାଗି ମକେ ଛୋଟିଆ ପାର୍ଟି ଗୁଟେ ଦେବେ ବୋଲିକରି ଆନି ଆଇଥାଇସେ। ତ ତିନ୍ ଜଣ ବାହାରି ପଡସୁ ପାର୍ଟି କରି ଯିବାର୍ ଲାଗି। ଗଲା ବେଲକେ ଇ ଟ୍ରକ୍ ଗୁଟେ ନଈ ମଝି ରହିଯାଏସି, ତ ଆମକେ ବେଶୀ ଟେନସନ୍ ଲାଗିଯାଏସି। ସେନୁ ଆମେ ବାହାରି ପଡସୁ ଯେ ରାସ୍ତା ବି ଟିକେ ଠିକ୍ ନାଇଁ ଥାଇ, ତ କାଣା କରବା, ଯିବାକେ ଏକା ପଡବା। ତ ଆମର୍ ଭାଗ୍ୟ ଏତ୍କି ଖରାପ ବୋଲି ମୁଇଁ ଭାବି ନାଇଁ ଥାଇ, ଶଳା ଟ୍ରେନ୍ ବି ଲାଷ୍ଟକେ ଆମକେ ରାସ୍ତା ଛେକି ଦେସି। ହେଲେ ଆମେ ଯେନ୍ତା ସେନ୍ତା ପହଞ୍ଚି ଯାଇସୁ ଆମର୍ ଦୋକାନକେ। ଦୋକାନେ ଯାଇକରି ପରାଠା ଅର୍ଡର ଦେଇଦେସୁ। ଆମେ ପାର୍ସଲକେ ପ୍ୟାକ୍ କରିଦେସୁ, ଆରି ଡିକି ଭିତରେ ରଖିଦେଇକରି ବାହାରି ପଡସୁ ସିଧା ଆମର୍ ପିକନିକ୍ ସ୍ପଟ୍‌କେ। ପହଞ୍ଚି କରି ଆମେ ଏବେ ଖାନା ପିନା ସବୁ ରେଡି କରି ରଖିଦେସୁ, ତାପରେ ଖାଇବାରଟା ବି ଷ୍ଟାର୍ଟ କରିଦେସନ୍। ଭାଇମାନେ ଯେନ୍ତା ଖାଉଥାଇସନ୍ ଯେ ବୁଆ ଦେଖି କରି ମୋର୍ ଡର୍ ଲାଗିଯାଏସି, କାଏଁ ଯେ ବୋଇଲେ ତିନ୍ ଚାରିଟା ଏନ୍ତିରେ ଖାଲି ଉଡ଼େଇ ଦେଇଥିଲେ। ଖାନା ପିନା ସରେଇ ଦେସୁ, ତାପରେ ଇନେ ସବୁ ଧୁଆଧୁଇ କରିଦେଇ କରି ବଟଲ ଯଦି ସବୁ ଗୋଟେ ଜାଗାରେ ରଖି ଦେଇକରି ଆମେ ବାହାରି ପଡସୁ। ତ ଆଜିର ଇ ଭିଡିଓଟା ଯଦି ଭଲ୍ ଲାଗିଥିଲେ ଲାଇକ୍, କମେଣ୍ଟ ଆରି ସବସ୍କ୍ରାଇବ ଗୋଟେ କରିଦବ। ତ ଏତ୍କିରେ ମୋର୍ ଭିଡିଓ କରୁଛି, ଟାଟା।